ହ୍ୟାଲୋ, ମୁଇଁ ଶୁଭମ, ମୋର ଗୁଟେ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଇମାନେ କ୍ରିକେଟ ଖେଲୁ ଖେଲୁ ବୋଲସନ୍, ତ ଏକା କ୍ରିକେଟ ଖେଲମି, ଓଇ ଦୁଇଟାକେ ଖାଲି ବଲ୍ ବେଟ୍କେ ପଠାମି। ତ ସିନେମେଟିକ୍‌ରେ ଦେଖିଦିଅ ଇମାନଙ୍କର ଭିଡିଓ। ତ ଆଜକା ଇମାନକେ ଦୁଇଟାକେ ପୁରା ଅଠା କରି ଦେମି। ତ ହେତେ ବେଲେ କ୍ରିକେଟ ଖେଲି ଖେଲି ପୁରା ବଲ୍ ହଜିଗଲା। ତ ସେ ଦୁଇଟା କେତେବେଲେ ନି ଅଠା ହେଲେ। ତ ଇଆଡ଼େ ବସି ଦେଖୁଥିବ, ଇଟା କ୍ରିକେଟ ପ୍ରେମୀ ବାଲେ କେନ୍ତା ବସିଛନ୍ ଯେ। ତ ଇଟା ଦମକଲ ଅଫିସର ଗୁଟେ ଘଣ୍ଟି ବାଜିଲା ଆଉ ଫ୍ୟୁଜ୍ ଉଡ଼ିଗଲା। କ୍ରିକେଟ ପ୍ରେମୀ ବୋଲୁଛେଁ, ଇଟା ଫ୍ରି ଫାୟାର ପ୍ରେମୀ ବାଲେ ଦେଖ ଇଟା କେନ୍ତା ଖେଲୁଛନ୍ ଯେ। 9 ବାଜବା ଉଘେ ଗଲେ। ଜାନିଥିବୁ, ଜାନିଥିବୁ। ଯେତେବେଲେ ଚୁଚୁମିଆ ପଡ଼ବା ନା, ୱାନ୍‌ଟେ ପିଟି ପଡ଼ବା। ତୁଇ କହ, ଫ୍ରି ଫାୟାର। I love Free Fire. ଆମେ ଫ୍ରି ଫାୟାର ଖେଲସୁଁ। ଆମେ ଟୁକେଲ ମାନଙ୍କର ଚକ୍କରରେ ନି ପଡୁଁ। ଯେ ଟୁକେଲର ଚକ୍କରରେ हमारा जान है, हमारा फ्री फायर। ଏ ଲେଭେଲ 3ର ବେଗ୍ କିଏ ନେବ? ସଟଗନ୍। ତ ଦେଖୁଥିବ, ଇଟା ଫ୍ରି ଫାୟାର ବାଲେ କେନ୍ତା ଖେଲୁଛନ୍ ଯେ। ତ ଭିଡିଓ ଭଲ୍ ଲାଗବା ବେଲେ ଚ୍ୟାନେଲକେ ସବସ୍କ୍ରାଇବ କରବ, ଆଉ ଭିଡିଓକେ ଲାଇକ୍ କରବ। ମୁଇଁ ଶୁଭମ, ମିଲମି ଗୁଟେ ନ୍ୟୁ ବ୍ଲଗ୍‌ରେ।